ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ତ ଦେଖ, ଆଜି ଇଟା ହେଇଛେ ସୁଜି ଉପମା। ଇଟା ଖାଲି ଉପମା ଉପମା ହଉଛେ ଆମର୍ ଘରେ। କାଲି ବନେଇଥିଲି ଚୁଡ଼ା ଉପମା ଆଉ ଆଜି ସୁଜି ଉପମା। ଭଲ୍ ଲାଗ୍ସି ସବୁଦିନ ଗୁଟେ ନାସ୍ତା ଖାଇଲେ। ତ ଆମେମାନେ ତ ଖାଇଦେମା, ଛୁଆମାନେ ତ ପସନ୍ଦ ନାଇଁ କରନ୍। ତ ଇଟା ବନାବାର୍କେ ପଡ଼୍ସି ଅଲଗା ଅଲଗାଟା। ଆଉ କେତେ ବହୁତ ଦିନ ପରେ ମୁଇଁ ସୁଜି ଉପମା ବନେଇଛେଁ। ଗାଁକେ ଯାଇଥିଲୁଁ, ମୋର୍ ଶାଶୁଘର ଗାଁ, ତ ସେନ ନାଇକେଁ ସୁଜି ଉପମା 2 ଦିନ ଖାଇଥିଲୁଁ। ତାପରେ ଆଇଲା ଦିନ ଆମର୍ ଘରେ ନାଇଁ ବନଉଥାଇ। ତ ଇଟା ମୋର୍ ଲାଗି ଟିକେ ପହେଲା ବାଢ଼ୁଛେଁ। ଆରୁ ସିଦ୍ଧି ତ ଗଲାନ ସ୍କୁଲ, ସ୍କୁଲ ଗଲାନ ବୋଲଛେଁ, ସ୍କୁଲ ନାଇଁନ ତାର୍। ଆଉ ଆଜ୍ଞାକର୍ ଲାଗି ଆଉ ମୋର୍ ଲାଗି ବାଢ଼ମି। ସିଦ୍ଧି ବି ନାଇଁ ଖାଇଥାଇ, ବାକି ମୁଇଁ ଖାଇଲାନ କାଁ ବୋଲି ଭାବଲି, ଦେଖଲା ବେଲ୍କେ ଆଜ୍ଞା ଖାଇଥିଲେ। ତ ଇଟା ମୁଇଁ ସିଦ୍ଧି ଲାଗି ଆଉ ମୋର୍ ଲାଗି ବାଢ଼ୁଛେଁ। ଆଉ ସିଦ୍ଧି ଦେଖୁଛେ ମୋବାଇଲ୍, ଆଜି ଛୁଟିଟା କିନି, ତ ଆଜି ମୋବାଇଲ୍ ଦେଖୁଛେ ଖାଲି। ତ ଯାଉଁ ଖାଇଦେମା, ତାପରେ କାମ୍ ବୁତା କର୍ମା, ରନ୍ଧା ବଢ଼ା। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା କିନି ଟାଇମ୍ ହେଇଗଲାନ ପୁରା 11:30 ହେଇଗଲାନି। ଆମେ ଭାତ ଖାଲି ବସେଇଛେଁ ଇହାଚିନି, ଆଉ କିଛି ଆରମ୍ଭ ନାଇଁ କରବାର୍ ତା। ଖରା ଲାଗିକିନି ମତେ କଧରା ଲାଗିଯାଉଛେ ପୁରା, କାଁ କର୍ମା। ତ ଇଟା ଆଜି ରାନ୍ଧମି ମିଲ୍ ମେକର୍, ସୋୟାବିନ୍ ବଡ଼ି ବୋଲସନ୍। ତ ମଝିରେ ମଝିରେ ଭଲ୍ ଲାଗ୍ସି ଇଟା ବନାଲେ, ସବୁଦିନ ଖାଇଲେ ତ ନାଇଁ ଭଲ୍ ଲାଗେ। ବେଲେ ହେଟା ଭାବିଛେଁ ଆଜି ମିଲ୍ ମେକର୍ ରାନ୍ଧମି। ଆଉ ଆଜି ବି ନାଇକେଁ ଆମିଲ୍ ତୁନ୍ ଟିକେ ମନ୍ ଲାଗ୍ଲା। ଆମର୍ ତ ପଶ୍ଚିମ ଓଡ଼ିଶାର ଆମିଲ୍ ତୁନ୍ ସମସ୍ତଙ୍କର୍ ଫେଭରାଇଟ୍, ସମସ୍ତଙ୍କୁ ପସନ୍ଦ। ଏଟା ମାନେ ହେ ତୁନ୍ ଯଦି ହେଲା ବେଲେ ଆର୍ କିଛି ତୁନ୍ ଦରକାର୍ ନାଇଁ ପଡ଼ବାର୍ ଲାଗ୍ସି। ତ ହେଟା, ଏଟା ତରକାରୀ ଲାଗି ବେଲେ, ତରକାରୀ ବେଲେ ଆମର୍ ଇ ସୋୟାବିନ୍ ବଡ଼ି ଲାଗି ନାଇକେଁ ପିଆଜ୍ କାଟିଛେଁ, ସେଥିରେ ମସଲା କଷିଦେମି ଖାଲି, ଝୋଲ୍ ନାଇଁ କରେ। ଆଉ ଆମିଲ୍ ତୁନ୍ ରାନ୍ଧିଛେଁ ବେଲେ, ଆମିଲ୍ ତୁନ୍ ଆଜି ରାନ୍ଧିଛେଁ ବେଲେ ନାଇକେଁ ମୁଇଁ ଦାଲି ବି ନାଇଁ ରାନ୍ଧେ। ଯେନ୍ ଦିନ ମୁଇଁ ଆମିଲ୍ ତୁନ୍ ରାନ୍ଧସି, ସେଦିନ ଦାଲି ନାଇଁ ରାନ୍ଧେ। ତ ଏଥିର୍ ଲାଗି ସିଦ୍ଧି ତ ନାଇଁ ଖା, ଆମିଲ୍ ତୁନ୍ ତ ଖାଲି ସିଦ୍ଧି ନାଇଁ ଖା। ତ ତାର୍ ଲାଗି ଇଟା ସୋୟାବିନ୍ ବଡ଼ି ତରକାରୀ କରିଦେମି ବୋଲି ଭାବଲି। ଆଉ ନାଇକେଁ ଆଜି କିନି ଫେର୍ ମୁଇଁ ଇଟା ରାନ୍ଧିଛେଁ ଲିମ୍ ଫୁଲ୍। ଆଉ ଆଜି ଖାଲି ଲିମ୍ ଫୁଲ୍ ନାଇଁ ରାନ୍ଧି, ଲିମ୍ ଫୁଲ୍ ସାଙ୍ଗେ କିନି ଶାଗ୍ ବି ମିଶେଇଛେଁ ଟିକେ ଟିକେ, ଲିମ୍ ଶାଗ୍ ତାମାନେ। ତ ଆଜି ଲିମ୍ ଶାଗ୍ଟା କିନି ଆମର୍ ଗଛେ, ଆମର୍ ଗଛେ ବେଲେ ଆମର୍ ଘରେ ଲିମ୍ ଗଛ୍ ଦୁଇଟା ଅଛେ। ତ ସେଥିରୁ ଲିମ୍ ଶାଗ୍ ବାହାରଲା ଯୁଡ଼େ, ପହଲା କରି ଆମର୍ ଗଛୁ ତୁଲିଛେଁ ଇଟା ଇ ବର୍ଷ। ତ ଏଟା ପୁରା କଅଁଲି କଅଁଲିଟା ଥିଲା, ଛୋଟ୍ ଛୋଟ୍ ପତର୍ ହେଇଥିଲା, ବଢ଼ିଆ ଲାଗୁଥିଲା। ସେ ଆଗର୍ ଦିନର୍ ଅପେକ୍ଷା ନାଇକେଁ, ତାମାନେ ଆଗ ଦିନ ଟିକେ ରାନ୍ଧିଥିଲି, ସେଦିନ ଅପେକ୍ଷା ଆଜିର ଲିମ୍ ଫୁଲ୍ ଆଉ ଲିମ୍ ଶାଗ୍ଟା ବହୁତ ଟେଷ୍ଟି ଲାଗ୍ଲା, ମୁଇଁ ଖାଇ ପାରିଲି। ତ ଏଟା କିନି ବେଶୀ ବେଶୀ ରାନ୍ଧିଲେ ଭଲ୍ ନାଇଁ ଲାଗେ, ବେଶୀ ରାନ୍ଧିଲେ ଭଲ୍ ନାଇଁ ଲାଗେ କି ବେଶୀ ତାମାନେ ଟିକେ ଆସିଲି, ଆସିଲି। Oh my God! କ୍ୟାମେରା ଦେଖିଲି କିଏ ଅଛି? ଦିବ୍ୟା, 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 ଦିବ୍ୟା। Hello guys. ର, ର, ର। ଖୁସି ରହ। ମୁଇଁ କାଲି ଫୋନ କରିବି ବୋଲୁଥିଲି ରେ। ଇ ଫଟୋ ଦେଖିଲି, କେନ୍ ମନ୍ଦିର କେ ଯାଇଥିଲ? ଓ, ଜାନିଛୁ। ହଁ। ନାଇଁ, ବାକି ଫୋନ କରି ପଚାରି ଆଇଲା, ଆସିଥିବା। ଏଟା କିନି ରାନ୍ଧୁଥିଲି ଆର୍ ଆମର୍ ପୂଜା ଆର୍ ଅର୍ଚ୍ଚନା ପଲେଇ ଆସ୍ଲେ। ଆଜି ଆସିଥିଲେ ସେମାନେ, ସୋନପୁରକେ ଆସିଥିଲେ, କାଁ କାଣା ମାର୍କେଟିଂ କରି ଆସିଥିଲେ। ସେ ଅର୍ଚ୍ଚନା ହଷ୍ଟେଲରୁ ଆସିଛେ ତ ଏଟା, ବେଲେ ତାର୍ ଲାଗି ସାମାନ ପତର୍ ଘିନି ଆସ୍ଲେ, ଟିକେ ବୁଲି ପଲେଇ ଆସନ୍ ଆମର୍ ଘର୍ ଆଡ଼େ। ତ ଏଟା ଆସ୍ଲେ, ବାକି ନାଇଁ ଖାଇ ନାଇଁ ପିଇକିରି ଫେର୍ ସାଙ୍ଗେ ସାଙ୍ଗେ ପଲାଲେ। ଚାହା ପାନ୍ ପିଇବ କାଁ ବୋଲି ଚାହା ପାନ୍ ବି ନାଇଁ ପିଇଲେ, ଆଉ ଟିକେ ବୁଲା ମାନେ 10-15 ମିନିଟ୍ ଅଟକିଥିବେ, ବେଶୀ ନାଇଁ ଅଟକି। ଆଉ ସାଙ୍ଗେ ସାଙ୍ଗେ ପଲାଲେ ଫେରି ସେମାନେ ଦୁଇ ଜଣ ପଲାଲେ। ଖାଇକିରି ଯିବ ବୋଲି ଯେ ନାଇଁ ଖାଉଁ ବୋଇଲେ, ଖାଇକିରି ଆଇଛୁଁ ବୋଇଲେ। ତ ଭଲ୍ ଲାଗଲା, ଆସ୍ଲେ ଘାଏ ଦେଖିକିରି, ମାନେ ଦେଖିଲି ଯେ ବୁଲି ବୁଲାକିରି ଗଲେ ଯେ ଭଲ୍ ଲାଗଲା। ଆଉ ଇଆଡ଼େ ଦେଖ, ଆମିଲର ଲାଗି ମୁଇଁ ବସେଇଦେଲି, ମାନେ କେନା କି ଇଟା ପନିପରିବା ସବୁ ସିଝେଇ ଦଉଛେଁ ଆଉ ଚାଉଲ୍ ବତୁରେଇଛେଁ, ବାଟିକିରି ଦେଇଦେମି ଏଥିରେ। ଆଉ ଏଟା ଯେ ମୁନଗା ଦେଇଛେଁ ଆମିଲ୍ ତୁନେ କେନ୍ତା ଲାଗ୍ବା ଯେ। ମୁଇଁ ଭୁଜିମାନକୁ ଦେଖିଲି କିନି, ତ ମୁନଗା ବି ମିଶଉଛନ୍ ଆମିଲ୍ ତୁନେ, ତ ମୁଇଁ ବି ଭାବଲି ମୁନଗା ତ ସିଜନ୍ ଇଟା ଚାଲିଛେ, ଡେଲି ମୁଇଁ ମୁନଗା ହିଁ ରାନ୍ଧୁଛେଁ, ଯେନ୍ତି ସେନ୍ତି ହେଲେ ଟିକେ ହେଇଯାଉଛେ, ଦାଲିରେ ପକେଇ ଦଉଛେଁ, ତରକାରୀ ରାନ୍ଧୁଛେଁ, ହେନ୍ତା ହଉଛେ। ତ ଏଟା ଆମିଲ୍ ତୁନ୍ରେ ବି ପକେଇଛେଁ ମୁନଗା, ବାକି ଭଲ୍ ଲାଗଲା ଆମିଲ୍ ତୁନ୍ ବଏଲେ ଆଜି ଖାଇଲେ ଯେ। ଆଉ ଏଟା ଦେଖ, ମୋର୍ ଲିମ୍ ଫୁଲ୍ ହେଇଗଲା, ମାନେ ଲିମ୍ ଫୁଲ୍ ଆର୍ ଶାଗ। ଆର୍ ମିଲ୍ ମେକର୍ ଖାଲି ଭାଜି ଦେଇଛେଁ ସିଦ୍ଧି ଲାଗି। ଆଉ ଇଆଡ଼େ ଆମିଲ୍ ତୁନ୍ ବି ରେଡ଼ି ହେଇଗଲାନ, ମାନେ ମାନେ ପରଝି ଦେଲିନ ବି। ମେର୍ସିଙ୍ଗା ପତର୍, ଧନିଆ ପତର୍ ଦେଇ ଦୁଆକିରି, ଟିକେ ଖଟା କମ୍ ଲାଗ୍ଲା ବାକି ଲାଗ୍ଲା ଯେ କିନି ଆମିଲ୍ ତୁନ୍ରେ ଫେର୍ ପଛେ ତେତେଲ୍ ଦୁଇ ତିନ୍ ଫଡ଼ା ଦେଇ ଦେଇଛେଁ। ତାପରେ ବାଲାନ୍ସ ଆସିଗଲା। ଆମିଲ୍ ତୁନ୍ ଟିକେ ଆମିଲ୍ ଆମିଲ୍ ଲାଗଲା। ରନ୍ଧାବଢ଼ା ସରଲା। ଆମିଲ୍ ତୁନ୍, ମିଲମିକର୍, ଆଜି ଆମିଲ୍ ତୁନ୍ କିନି ଜହ ଭାତ୍ ଜୁଡ଼ି ଯିବା ବାଗି ଲାଗୁଛେ। ଆମିଲ୍ ତୁନ୍ ଯେନ୍ ଦିନ ହେସି ଭାତ୍ ଟିକେ ଜହ ଯାଏସି। ଫେନ୍ ଟିକେ ଚଲେଇ ଦଉଁ, ଫେନ୍ ଟିକେ ଗରମ୍ ଲାଗଲା ପୁରା। ସିଧି ଗାଧି ଯାଇଛେ, ଆଇଲେ ଖାଏମୁ ସିଧି ସାଙ୍ଗେ। ଆଉ ଇଟା ହେଇଯାଇଥିଲାନ, ସନ୍ଧ୍ୟା ହେଇଯାଇଥିଲାନ। ସନ୍ଧ୍ୟା, ସିଧିକେ ଇଟା ପଢ଼ାବାର୍ ଲାଗି ବାହାରୁଥିଲି। ଆଉ ସିଧି ବଏଲା, ମୋର୍ ନୂଆ ବୁକ୍ ରଖମା ଏ ଥାକରେ ଆର୍ ପୁରୁଣା ବୁକ୍ ସବୁ ଅଲଗାମା ବଏଲା। ତ ସେ ଯେନ୍ଟା ଚାହେବା ସେଟା ନାଇଁ କଲେ ତ ଯେନ୍ତା କରିଦେସି, ନାଇଁ କହନ ପୁରା। ତ ଏଟା ଆଜି ଇହାଛିନ୍ ନାଇଁ କରୁ, କାଲି କର୍ମା ବୋଲି ଯେ ମୋର୍ କଥା କିନି ନାଇଁ ମାନଲା ସେ। ତ ଏଟା ଫେର୍ ସାଙ୍ଗେ ସାଙ୍ଗେ ତାର୍ କଥା ହିସାବେ, ତାର୍ କଥା ମାନିକିରି, ଫେର୍ ସାଙ୍ଗେ ସାଙ୍ଗେ ତାର୍ ୱାନ୍ କ୍ଲାସ୍ର ବୁକ୍କେ ଅଲଗେଇକିରି ତ ଇନ ତାର୍ ନୂଆ ବୁକ୍ ରଖବା, ମାନେ ଟୁ କ୍ଲାସ୍ ହେଲା କିନି ଏଥର। ତ ତାର୍ ସେ ବୁକ୍ ମାନେ ଆଜି ଇଟା ପ୍ୟାକେଟ୍ରେ ସବୁ ଭର୍ମୁ ଏଇଟା। ତ ଯେ ଯେନ୍ଟା ଦରକାର୍ ସେ ସେଟା ରଖବା, ଆଉ ଯେ ଯେନ୍ଟା ଦରକାର୍ ନାଇଁ, କପି ମାନେ ତ କେତେ ବଞ୍ଚି ଯାଇଛେ ଲେଖବାର୍ ଲାଗି, ତ ସେ କପି ମାନେ ଗୁଟେ ଗୁଟେ ରବ୍ କରିଦେବୁ ଯେ ଅଲଗା ରଖିଦେଇଥିମା ବୋଲଛେ। ଆଉ ବୁକ୍ ମାନେ ତ ଆର୍ ଦରକାର୍ ନାଇଁ ପଡ଼େ, ବୁକ୍ ମାନେ ଅଲଗାବାର୍କେ ହିଁ ପଡ଼ବା। ତ ଏଟା ଅଲଗେଇ ଦେମି। ଆଉ ଏଟା ନିଜେ ବି କେତେ ହେଲ୍ପ କରିଛେ ପୁରା ନାଇଁ କହନ ପୁରା। ମୁଇଁ ତ ଖାଲି ପହେଲା ପହେଲା, ତାମାନେ ମୁଇଁ ଏଇଟା ବୁକ୍ ମାନେ ଟିକେ ଅଲଗେଇ ଅଲଗା ଦେଲି, ରଖିଦେଲି। ତାପରେ ସେ କିନି ପ୍ୟାକେଟ୍ରେ ସବୁ ସେ ନିଜେ ବାଛଲା ଫେରି କେନ୍ଟା ରଖବା କେନ୍ଟା ନାଇଁ ରଖି ଯେ। ତ କମ୍ପାସ୍ ମାନେ ତ ଯେତେ ରଖିଛେ ଇନ ଯେ ନାଇଁ କହନ, ଗୁଟା ସାତେ ଆଠେ ବାଗି ଲାଗୁଛେ। ଆଉ କାଁ କାଁ ଷ୍ଟିକର୍ ମାନେ କାଁ କାଣା ମାନେ କେତେ କେଚକେଚା ଜିନିଷ୍ ମାନେ ଭରି ଭରି ରଖିଥିସି ଯେ ଛୁଆଟା, ନାଇଁ କହନ ପୁରା। ତ ଏଟା ତୁଇ ଦେଖ୍ କେନ୍ କେନ୍ଟା ରଖ୍ବୁ, କେନ୍ କେନ୍ଟା ଫିକ୍ବୁ ଯେ ବୋଇଲି। ତ ଏଟା ସେ ଫେର୍ ଚେକ୍ କରୁଛେ, ପେନସିଲ୍ ମାନେ ରଖିଥିସି, ପେନ୍ ମାନେ ରଖିଥିସି, ରବର୍ ମାନେ, କେତେ ଖେଲଣା ଜିନିଷ୍ ବି ପୁରେଇକିରି ରଖିଛେ, ନାଇଁ କହନ ପୁରା। ତ ହେଟା ସବୁ ଦେଖୁଛେ କେନ୍ କେନ୍ଟା ରଖବା, କେନ୍ କେନ୍ଟା ନାଇଁ ଯେ। ଆଉ ଛୁଆମାନେ ନୂଆ ନୂଆ ବୁକ୍ ହେଲେ ଔଷଧ ହେଇଯାଏସନ୍, ତ ଠିକ୍ ସେନ୍ତା ସିଧି ବି ଔଷଧ ତାର୍ ନାଇଁ କହନ, ନୂଆ ବୁକ୍ ମାନେ ଦେଖିକି ତାର୍ ଇଥରର। ପହେଲା ପହେଲା ପଢ଼ବାର୍ ଲାଗି ବି ଭଲ୍ ଲାଗ୍ସି ନାଇଁ କହ। ଆମେ ମାନେ ବି ଯେତେବେଲେ ସାନ୍ ଥିଲୁ ନାଇଁ, ନୂଆ ବୁକ୍, ସାନ୍ କାଣା 10, +2 ପଢ଼ବାର୍ ତକ୍ ବି ହେନ୍ତା ଲାଗେ। ନୂଆ ବୁକ୍ ଘିନି ଆନଲେ କିନି 2-4 ଦିନ୍ ଏତେ ଔଷଧ ଲାଗ୍ସି ଯେ ପଢ଼ୁତା ପଢ଼ୁତା ବାଗି ଲାଗ୍ସି। ଆଉ ଯେତେ ମାନେ ପୁରୁଣା ହେଇଥିଲେ ଗଲେ ଏଥର କଦରା ଲାଗିଥିଲେ ଯିବା। ହେନ୍ତା ଛୁଆମାନଙ୍କୁ ବି ନ ହେନ୍ତା। ତ ଇଟା ଥିଲା ମୋର୍ ଆଜିର ଭିଡ଼ିଓଟା। କେନ୍ତା ଲାଗଲା ଯେ ତ ଦେଖିବେ, ଭଲ୍ ଲାଗଲା ବୋଇଲେ କମେଣ୍ଟଟେ କରବେ ଆଉ ଲାଇକ୍ଟେ ବି କରବେ। ତ ରହିଲି, ସମସ୍ତଙ୍କୁ ଟାଟା, ବାଏ ବାଏ।